ସବକୁ ମୋର୍ ଜୁହାର। କାଏଁ କରୁଛ? ଚାଲ, ଆଏଜ୍ ମାଖନ୍ ଶାଗ୍ ବନାମା। ଆଉ ମାଖନ୍ ଶାଗ୍ କାହାକେ କାହାକେ ଭଲ୍ ଲାଗ୍ସି, କାହାକେ କାହାକେ ଭଲ୍ ନି ଲାଗେ, କମେଣ୍ଟ କରିକିନା ବତାବ ହେଲା। ମତେ ତ ବହୁତ ଭଲ୍ ଲାଗ୍ସି। ଆମର୍ ଇମାନେ ତ ଟିକେ ଛୁଅଁତ୍ ନି କି ଦେଖତ୍ ବି ନାଇଁ, ନି ଖାଆନ୍ତି ମାନେ ହେଲା। ଲେକିନ୍ ଇଟା ମୋର୍ ଲାଗି ଜଷ୍ଟ ଖାଇବାର୍ ଲାଗି ମୁଇଁ ବନଉଥିଲି। ଆଉ ମୋର୍ କଢ଼େଇକେ ଟିକେ ପ୍ଲିଜ୍ ଇଗ୍ନୋର କରିଦେବ ହେଲା। କଢ଼େଇରେ ମୁଇଁ ଇଟା ବସେଇଦେଲି ମାଖନ୍ ଶାଗ୍। ମାଖନ୍ ଶାଗ୍ ସାଙ୍ଗେ ଥିଲା ମାଖନ୍ ଫୁଲ୍, ଜହ୍ନି, ତାପରେ କରଡି ବି ଦେଇ ଦେଇଛେଁ, ଆଉ ଭେଣ୍ଡି ବି ଗୁଟେ ଦେଇଥିଲି। ତାପରେ ଏଟାକେ ଆମେ ଫାର୍ଷ୍ଟ ଟିକେ ସିଝେଇ ଦେମା, 5 ମିନିଟ୍ ଯାଏ ସିଝେଇ ଦେମା, ତାପରେ ଲାଷ୍ଟରେ ଆମେ ଏଟାକେ ଛୁଙ୍କ ଲଗାମା। ଏବେ ଶାଗଟା କେତେ ସୁନ୍ଦର ସିଝି ଗଲାନ। ଆଉ ଟିକେ ମୋର୍ କଢ଼େଇକେ ପ୍ଲିଜ୍ ଇଗ୍ନୋର କରିଦେବ ହେଲା। ଏଖେନ୍ ମୁଇଁ ଏଥିରେ ଛୁଙ୍କ ଲଗେଇଦେବି, ସୁରଷୋ ତେଲ୍ ଟିକେ ଦେଇକିନା, ଦେନ୍ ଲେସୁନ୍ ଚାର୍ ପାଞ୍ଚଟା ଦେଇକିନା, ଶୁଖା ଲଙ୍କା ଦେଇକିନା ବଢ଼ିଆ କିନା ଛୁଙ୍କ ଲଗେଇଦେବି। ଦେଖିପାରୁଥିବେ, ଶାଗ୍ କେତେ ସୁନ୍ଦର ରେଡ଼ି ହେଇଗଲା ମୋର୍। ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗୁଥିଲା। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରି ନି ଭୁଲବେ, କମେଣ୍ଟ କରିବେ, ସେୟାର କରିବେ।